ଆଜି ମୋର୍ ଭଞ୍ଜା ମତେ କହେଲେ, "ମାମୁଁ, ରକ୍ତି ଭଜା ଟିକେ ଖୁଏଇ ନବ।" ମୁଇଁ ବୋଇଲି, "ହଁ, ଚାଲ ଯିମା।" ଆର୍ ନେଇକିରି ପଲେଇ ଗଲି ମୋର୍ ଭଞ୍ଜାକେ ଆଉ ମୋର୍ ଗୁଟେ ସାଙ୍ଗକେ, ସୋରମୋହନ। ଇଟା ପାଟନାଗଡ଼ ଗଲା ବେଲେ ପଡ଼ବା ଉଲବା ଡେଗଲା ପରେ, ଆର୍ ସିଆଡ଼ୁ ଯଦି ବଲାଙ୍ଗୀର ଆଡ଼ୁ ଆପଣ ଆସୁଛନ୍ ବୋଇଲେ ଭଏଁସା ଡେଗଲା ପରେ ପଡ଼ବା। ଆଉ ଆମେ ପହଞ୍ଚି ଗଲୁନ ଏବେକା ସୋରମୋହନ। ଗଞ୍ଜକେ ଦେଖିରି ମୋର୍ ଭଞ୍ଜା ତରା ତରା। ମୁଇଁ କହିଲି, "ଭଞ୍ଜା, ଆର୍ ବେଶୀ ୱେଟ୍ ନି କର ଏନ, ଚାଲ, ଖାଇ ଯିମା ଚାଲ।" ମୁଇଁ ତ ନାଇଁ ଖାଏଁ, ହେଲେ ମୋର୍ ସାଙ୍ଗ ଆଉ ମୋର୍ ଭଞ୍ଜାକେ ଖୁଆଇ ଆନିଛେଁ। ସନ୍ଧ୍ୟା 5 ବଜେ ତକ୍ ପହଞ୍ଚି ଯିବେ ତ ଠିକ୍, ନାହେଲେ ଇନ ରକ୍ତି ପାଇବାଟା ବହୁତ ମୁସ୍କିଲ, ବହୁତ ଭିଡ଼ ହେସନ୍। ଦେଖୁଛ କାଏଁ ଦୁଇ ଲୋକକେ, ବିହାଘର ଯାଇକରି ଖାଇ ଦଉଛନ୍ ଯେ କ୍ୟାମେରା ଦେଖିଲେ ଲାଜ ନି ଲାଗବାର୍। ହେଲେ ମୁଇଁ ଇନ ମୋବାଇଲରେ ସୁଟିଂ କରୁଛେଁ ଯେ ଇମାନକୁ ଲାଜ ଲାଗୁଛେ। दिमाग खराब हो जाएगा, मैं अम्मा बहन पे आ जाऊंगा। ଖାଇ ସାରଲେ ଏବେକା ମୋର୍ ଭଞ୍ଜା ଆରୁ ମୋର୍ ସାଙ୍ଗ, ଆର୍ ଏବେ ଆମେ ପହଞ୍ଚି ଗଲୁ ଆମର୍ ଟାଉନ୍ ପାଟନାଗଡ଼କେ। ଆର୍ ଇଟା ତ ଦେଖିଛନ୍ ଆମର୍ ପାଟନାଗଡ଼ର ପଞ୍ଚମୁଖୀ ହନୁମାନ ମନ୍ଦିର। ଆଜିର୍ ଲାଗି ଏତ୍କି, ଫେର୍ ଭେଟ୍ ପଡ଼ମା ଆମେ ନେକ୍ସଟ ଭିଡ଼ିଓରେ।